ଆଜି ଲାଉର ଗୋଟେ ବହୁତ ଟେଷ୍ଟି ରେସିପି ନେଇକରି ଆସିଛେଁ। ଯଦି ଆପଣ ଇଟାକେ ଘରେ ଟ୍ରାଏ କରବେ, ଆପଣଙ୍କର ଘରେ ଯିଏ ବି ଲାଉ ନି ଖାଉଥିବା, ସେ ବି ମାଙ୍ଗି ମାଙ୍ଗି ଖାଏବା। ଏତେ ସୁଆଦିଆ, ଏତେ ଟେଷ୍ଟି ବନବା। ତ ଚାଲନ୍, ଆମେ ରେସିପିଟା ଷ୍ଟାର୍ଟ କର୍ମା। ଇନେ ମୁଇଁ ଅଧା କେଜି ମାନେ 500 ଗ୍ରାମ ଲାଉ ନେଇଥିଲି, ତାର୍ ଚୋପାକେ ମୁଇଁ ଛଡ଼େଇ ଦେଇଛେଁ, ଆଉ ବଡ଼ ସାଇଜର କାଟିଛେଁ। ଚୋପାକେ ଛଡ଼େଇ ସାରଲା ପରେ ଆପଣ ଧୁଇଦେବେ, ତାର୍ ପରେ ଆପଣ କାଟବେ। ଏବେ ସେଥିରେ ଆମେ ଦେଇଦେମା ହଳଦୀ ପାଉଡର ଅଧା ଚାମଚ, ତାର୍ ସାଙ୍ଗେ ନୁନ୍ ଦେବି ହାଫ୍ ଚାମଚ, ଆଉ ତାକେ ଭଲ୍ ଭାବେ ଗୋଲେଇ ଦେବି। ଇନେ ଭଲ୍ ଭାବେ ଗୋଲେଇ ସାରଲା ପରେ ତାକେ ରଖିଦେବି ସାଇଡରେ। ଆଉ ଗ୍ୟାସରେ ମୁଇଁ ପ୍ୟାନ୍ ଗୋଟେ ବସେଇ ଦେଇଛେଁ, ସେଥିରେ 1 ବଡ଼ ଚାମଚ ମୁଇଁ ସୋରଷ ତେଲ ଦେବି। ଆପଣ ଘିରେ ବି ବନେଇ ପାରବେ, ଟେଷ୍ଟ ବହୁତ ବଢ଼ିଆ ଲାଗବା। ଏବେ ଆମେ ଲାଉଟାକେ ଦେଇଦେମା ଆଉ ତାକେ ମିଡିୟମ ଫ୍ଲେମରେ ଭଲ୍ ଭାବେ ଲାଲ ହେବାର ଯାଏ ଭାଜି ଦେମା। ଇଟା ଯେତେବେଲେ ଯାଏ ଭାଜି ହଉଥିବା, ତାର୍ ଲାଗି ଆମେ ମସଲାଟା ରେଡି କର୍ମା। ଗୋଟେ ଇନେ ଗ୍ରାଇଣ୍ଡର ଜାରଟେ ନେଇଛେଁ, ସେଥିରେ 1 ଚାମଚ ମୁଇଁ ଜିରା ଦେବି, 1 ଚାମଚ ମୁଇଁ ଧନିଆ ଦେବି, ଗୋଟା ଧନିଆ। ଇନେ ମୁଇଁ ନେଇଛେଁ କଞ୍ଚା ଲଙ୍କା ଦୁଇଟା, ଯାହାକେ କାଟି ଦେଇଛେଁ, 1 ଇଞ୍ଚର ଅଦା ଅଛି, 10ରୁ 12ଟା କଲି ଲେସୁନ ଅଛି। ତାକେ ଆମେ ଦେଇଦେମା। ଏବେ ଇନେ ମୁଇଁ ନଉଛେଁ ଟେଷ୍ଟ ଲାଗି ବାଦାମ। ବାଦାମ ଜରୁର ଆଡ୍ କରବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଏବେ ଆମେ ବିନା ପାଣି ଦେଇକରି ଇନେ ପିସି କରି ଆନି ଆସ୍ମା। ଏବେ ଇଆଡ଼େ ମୁଇଁ ଦେଖଉଛେଁ, ଇନେ ଆପଣ ଦେଖିପାରୁଥିବେ ଲାଉର କଲର ବହୁତ ବଢ଼ିଆ ଆସିଯାଇଛେ ଆଉ 70% ସିଝି ବି ଯାଇଛେ। ତ ଏବେ ଆମେ ଗ୍ୟାସକେ ବନ୍ଦ କରିଦେମା ଆଉ ଗୋଟେ କଢ଼େଇଟେ ମୁଇଁ ନେଇଛେଁ। ଇନେ ସୋରଷ ତେଲ 2ରୁ 3 ଚାମଚ ଆମେ ଦେଇଦେମା, ତାକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ହାଫ୍ ଚାମଚ ମୁଇଁ ଜିରା ନେଇଛେଁ। ଜିରା ଫୁଟିଗଲା ପରେ ଇନେ ଭୁସଙ୍ଗା ପତ୍ର ଛଅରୁ ସାତଟା ମୁଇଁ ଦେଇ ଦେଇଛେଁ। ହିଙ୍ଗ ଦେଇଦେବେ, ବହୁତ ବଢ଼ିଆ ଫ୍ଲେଭର ଆସ୍ବା। ଏବେ ଇନେ ଦୁଇଟା ମିଡିୟମ ସାଇଜର ପିଆଜକେ ଛୋଟ ଛୋଟ କାଟି କରି ଦେଇ ଦେଇଛେଁ। ପିଆଜକେ ଏବେ ଆମେ ଗୋଲ୍ଡେନ ବ୍ରାଉନ ହେବାର୍ ଯାଏ ତାକେ ଭଲ୍ ଭାବେ ଭାଜି ଦେମା। ସାଙ୍ଗମାନେ, ଆଜିର ମୋର ରେସିପି ଯଦି ଆପଣମାନକେ ଭଲ୍ ଲାଗୁଥିବା ତ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଚ୍ୟାନେଲରେ ଯଦି ନୂଆ ଥିବେ ହେଲେ ପ୍ଲିଜ ସବସ୍କ୍ରାଇବ କରିଦେବେ। ଇନେ ଦେଖିପାରୁଥିବେ ପିଆଜର କଲର ଲାଲ ହେଇ ଆସ୍ଲାନ। ଏବେ ଇ ଷ୍ଟେଜରେ ଆମେ ଯେନ୍ ପିସି କରି ରଖିଥିଲା ମସଲାଟା, ସେ ମସଲାଟାକେ ଏଥିରେ ଦେଇଦେମା। ଲାଉକେ ଆପଣ ଥରେ ଇ ପ୍ରୋସେସରେ ବନେଇ କରି ଦେଖିବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଫ୍ଲେଭର ଆସ୍ବା। ଦରଦରା ପିସି କରି ଯଦି ଆପଣ ମସଲାଟାକେ ବନାବେ ହେଲେ। ଏବେ ଇନେ ଦେଖିପାରୁଥିବେ, ବିନା ପାନି ଦେଇକରି ମିଡିୟମ ଫ୍ଲେମରେ ମୁଇଁ ଲାଲ ହେବାର୍ ଯାଏ ଟିକେ ଭାଜି ଦେଇଛେଁ। ତ ଇନେ ଦେଖିପାରୁଥିବେ, ମସଲାର କଲର ବଢ଼ିଆ ଆସିଯାଇଛେ। ଏବେ ଇ ଷ୍ଟେଜରେ ଆମେ ଦେଇଦେମା ପାଉଡର ମସଲା। ତ ଇନେ ମୁଇଁ ନଉଛେ ହାଫ୍ ଚାମଚ ମୁଇଁ କଲର ମର୍ଚି ପାଉଡର, ହଳଦୀ ପାଉଡର ହାଫ୍ ଚାମଚ ଦେଇଛେ, ଧନିଆ ପାଉଡର ହାଫ୍ ଚାମଚ ଦେଇଛେ, ଜିରା ପାଉଡର ବି ହାଫ୍ ଚାମଚ ଦେଇଛେ। ସବୁ ହାଫ୍ ହାଫ୍ ଚାମଚ ଦେବେ, କାଏଁଯେ କି ଆମେ ଯେତେବେଲେ ଶୁଖା ମସଲା ବନେଇଥିଲା, ସେଥିରେ ବି ଧନିଆ ଆଉ ଜିରା ଦେଇଥିଲା। ଏବେ 1 ଚାମଚ ପାଣି ଦେଇକରି ମୁଇଁ ଭଲ୍ ଭାବେ ମସଲାଟାକେ କଷିଦେବି। 2 ମିନିଟ୍ କଷି ହେଲା ପରେ ଇନେ ଦୁଇଟା ଟମାଟରକେ ମୁଇଁ ପିସି କରି ନେଇଛେ, ଆପଣ କାଟି କରି ବି ନେଇପାରବେ। ଏବେ ଇନେ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ କରିଦେବେ ଆଉ ମସଲାଟାକେ 2ରୁ 3 ମିନିଟ୍ ଭଲ୍ ଭାବେ କଷିଦେବେ। ଯେହେତୁ ଇନେ ଆମେ ଟମାଟରଟା ଦେଇଛୁଁ, ମସଲାରୁ ତେଲ୍ ଛାଡ଼ବାର୍ ଯାଏ ଆପଣ ମସଲାଟାକେ ଭଲ୍ ଭାବେ କଷବେ। ଏବେ ଇନେ ଲାଉର କ୍ୱାଣ୍ଟିଟି ହିସାବରେ ସ୍ୱାଦ ଅନୁସାରେ ଆପଣ ନୁନ୍ ଦେଇଦେବେ। ତାର୍ ସାଙ୍ଗେ ମୁଇଁ କିଚେନ୍ କିଙ୍ଗ ମସଲା ନେଇଛେ, ଆପଣ ଯେନ୍ସି ବି ମିଟ୍ ମସଲା ବି ନେଇପାରବେ, ୟା ତ ସବଜି ମସଲା ବି ନେଇପାରବେ। ଏବେ ଇନେ ଆଉ ଆମେ 2 ମିନିଟ୍ ଭଲ୍ ଭାବେ କଷିଦେମା। ଯେହେତୁ ଇନେ ଦେଖିପାରୁଥିବେ ତେଲ ଟିକେ ଛାଡ଼ି ଆସ୍ଲାନ। ଏବେ ଇ ଷ୍ଟେଜରେ ଦେଇଦେମା 1 ଚାମଚ ଦହି। ଫ୍ରେଶ ବାଲା ନେବେ, ଖଟା ଦହି ନି ନେବେ, ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଆପଣ ଦହି ଜାଗାରେ ମଲାଇ ବି ନେଇପାରବେ, ଯେନ୍ କ୍ଷୀର ବସାସୁଁ ସେ ତାର୍ ଉପରେ ଯେନ୍ ଥିସି ସେ ମଲାଇ ଆପଣ ନେଇପାରବେ। ଏବେ ଇନେ ମସଲା କଷି ହେଲା ପରେ ଯେନ୍ ଲାଉକେ ଭାଜି କରି ରଖିଥିଲା, ସେ ଲାଉଟାକେ ଆମେ ଏଥିରେ ଦେଇଦେମା ଆଉ ତାକେ 2 ମିନିଟ୍ ଭଲ୍ ଭାବେ କଷିଦେମା ମିଡିୟମ ଫ୍ଲେମରେ। ଆଉ ଇନେ ଆପଣ ଦେଖିପାରୁଥିବେ ଏବେଠୁ କେତେ ସୁନ୍ଦର ଦେଖାଯାଉଛେ, କେତେ ଟେଷ୍ଟି ଲାଗୁଛେ ଦେଖବାରୁ। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି, ଆପଣ ବି ଥରେ ନିହାତି ଭାବେ ଟ୍ରାଏ କରବେ। ଏବେ ଆମେ ଏଥିରେ ପାଣି ଦେମା, ତ ପାଣି ଆପଣ ଗରମ ନେବେ। ଇନେ ଯେନ୍ ପ୍ୟାନରେ ମୁଇଁ ଲାଉଟାକେ ଭାଜିଥିଲି, ସେଇ ପ୍ୟାନରେ ମୁଇଁ ଅଧା ଗ୍ଲାସ ପାଣି ଦେଇଥିଲି, ତାକେ ଭଲ୍ ଭାବେ ଗରମ କରିଦେଇଛେଁ। ଦେଖିପାରୁଥିବେ ବହୁତ ଗରମ ଅଛେ। ଗରମ ପାଣି ନେବେ, ବହୁତ ବଢ଼ିଆ ଟେଷ୍ଟି ବନବା ଆପଣଙ୍କର ତରକାରୀ। ଏବେ ପାଣିଟାକେ ମୁଇଁ ଦେଇ ସାରିଲା ପରେ ଭଲ୍ ଭାବେ ତାକେ ଗୋଲେଇ ନେବି। ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା। ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଦେବେ ଆଉ ତାକେ 5ରୁ 10 ମିନିଟ୍ ଭିତରେ ଆପଣ ତାକେ ପକେଇଦେବେ। ବେଶୀ ଟାଇମ୍ ଯାଏ ଆପଣ ନି ପକାବେ। ଆଉ ଇନେ ଆପଣ ଦେଖିପାରୁଥିବେ, 10 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ। ଯେତେବେଲେ ପାଣିଟା ଟିକେ ଅଧା ଶୁଖିଯିବା, ତାର ଉପରେ ଆପଣ ଧନିଆ ପତର ଦେଇଦେବେ। ଧନିଆ ପତରକେ ଦେଇକରି ଟିକେ ଭଲ୍ ଭାବେ ଗୋଲେଇ ଦେବେ। ଗୋଲେଇ ସାରିଲା ପରେ ଆପଣ ତାକେ ଆଉ ଥରେ କଭର କରିଦେବେ 1 ମିନିଟ୍ ଲାଗି। ଇନେ 1 ମିନିଟ୍ ହେଇଯାଇଛେ ଆଉ ଆପଣକେ ମୁଇଁ ଦେଖଉଛେଁ କଭରକେ ଖୋଲିକରି, ଆଉ ଦେଖିପାରୁଥିବେ କେତେ ସୁନ୍ଦର କଲର ଆସିଛେ। ମୁଇଁ ଇନେ ଗ୍ୟାସକେ ବନ୍ଦ କରିଦେଇଛେଁ। ଗ୍ୟାସକେ ବନ୍ଦ କରି ସାରିଲା ପରେ ଇନେ ଆପଣ ଦେଖିପାରୁଥିବେ ପାଣି କେତେ ଶୁଖିଛେ। ଆପଣଙ୍କର ହିସାବରେ ପାଣିଟା କମ୍ ଅଧିକା କରିପାରବେ, କିନ୍ତୁ ଇ ତରକାରୀଟା ଟିକେ ବହଲିଆ ଥିବା ତରକାରୀ ବହୁତ ଟେଷ୍ଟି ଲାଗ୍ବା। ଆପଣ ଇଟାକେ ଗରମ ଗରମ ଭାତ ହଉ କି ରୁଟି ହଉ, ଯେନ୍ଥିରେ ବି ଖାଇବେ ବହୁତ ଟେଷ୍ଟି ଲାଗ୍ବା। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଆଜି ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ।